ଭଲ୍ ଲାଗୁଛେ? ଟେଷ୍ଟି। ନଙ୍ଗ ବାବା ଭିଡିଓରେ ଯେନ୍। ହେଲୋ, ଜୁହାର, ଜୟ ମା ସମଲେଇ। ତ ଆଜି ନିକେ ଗୁରୁବାର ଏ, ମଗଶିର ମାସର ଲାଷ୍ଟ ପାଲି, ଆଜିକା ସରିଯିବା ନ। ଆଉ ଏଟା ଦେଖୁନ୍, ମୋର୍ ଗଧା ପଧା ସରଲା, ମୁଇଁ ଯାଏସିଁ ପୂଜାପୂଜି କରମି। ପୂଜାପୂଜି କରମି ବେଲେ ସରଲାନ ପୂଜାପୂଜି। ଆଉ ଚାଲୁନ୍ ଆପଣମାନଙ୍କୁ ଦେଖାମି କେନ୍ତା କାଣା ପୂଜାପୂଜି କରାହେଇଛେ। ଆଉ ଇହାଦେ ନିକେ ସବୁ କାମ୍ ଧାମ୍ ବି ରନ୍ଧା ବଢ଼ା ଗୁଟେ ପରେ ଗୁଟେ ଏନ୍ତା ସବୁ ଚାଲିଛେ। ଚାଲୁନ୍ ପହେଲା ନିକେ ମୁଇଁ ତୁଲସୀ ଚଉରା ଦେଖାମି। ଆଉ ତୁଲସୀ ଚଉରା ଟିକେ ଦେଖୁନ୍, ଇନର୍ ପୂଜା ବି ଇଟା ସରିଛେ ସକାଲୁ। ଆଉ ଇହାଦେ ଇଟା ମାମା ପୂଜା କରୁଥିଲେ। ମାମା ଇଟା ପାଣି ଦେସନ୍ ତୁଲସୀ ଚଉରାରେ, ଗାଧେଇ କରି ଆଇଲେ ଆଉ ଇଟା ଦଉଥିଲେ। ଏନର୍ ବି ପୂଜାପୂଜି ସରିଛେ। ଫୁଲ୍ ଯେନ୍ ନି ଦେଖୁଛନ୍ କେଁ, ଯେନ୍ ଲଗା ହେଇଛେ ମହାପ୍ରଭୁ ତୁଲସୀ ଚଉରାରେ, ଇଟା ନିକେ ବାବୁ ଆର୍ ଟିକେ ଟାଇମ୍ କଲେ ଫୁଲ୍ ଫୁଲା କିଛି ରଖି ନି ଦିଏ, ସବ୍ ଫିକି ଦେସି। ଆଉ ଇଟା ଆମର୍ ଲକ୍ଷ୍ମୀ ବସା ତ ହେଇଛେ, ସକାଲୁ ସରଲାନ। ଆମର୍ ଲକ୍ଷ୍ମୀ ମାତାକେ ବି ଆପଣ ଦର୍ଶନ କରିଦଉନ୍, ଫୁଲ୍‌ରେ ପୁରା ଆଜି ପେକ୍ ହେଇଯାଇଛନ୍। ଏନେ ଗାଁରେ ତ ଆମର୍ ଫୁଲ୍ ବହୁତ୍ ବେଲେ କିନି ଫୁଲ୍‌ର କିଛି ଇଟା ନି, କିଛି କମି ନି, ପୁରା ଯେତେ ଯେନ୍ ପ୍ରକାରର୍ ଫୁଲ୍ ବେଲେ ସେ ପ୍ରକାରର୍ ମିଲି ଯାଉଛେ ଦେଖୁନ୍। ଆଉ ଏଟା ଝୁଟି ଝୁଟା ସବୁ ଯେନ୍ଟା, ବହୁତ୍ ଲମ୍ବା ହେଇଛେ ଝୁଟି। ତ ମୁଇଁ ଇଟା ଏତେନ ଭିଡିଓ କରିଥିଲି, ତଲ୍ ତକ୍ ପୁରା ନି ଯାଇନ। ତ ଇନର୍‌ଟା ତ ଦେଖିଲେ। ଆଉ ନିକେ ଆଜି କାଣା କାଣା ରନ୍ଧା ବଢ଼ା କରା ହଉଛେ ଯେ କିନି ଆପଣମାନଙ୍କୁ ଦେଖାମି ସବୁ, ଚାଲୁନ୍। ସବୁ ତାର୍ ମାନେ ରନ୍ଧା ବଢ଼ା ଚାଲିଛେ, ନି ସରବାର୍ ଥାନ୍। ଆଉ ଥରିକି ତାର୍ ମାନେ ଭୋଗ ଲଗା ହେବା, ଖରା ଏଇଟା ହଉଛେ। ଏଇଟା ସବୁଆଡ଼େ ଏନ୍ତା ଝୁଟି ପଡ଼ିଛେ, ତଲ୍ ତକ୍ ଦିଆ ହେଇଛେ, ବାକି ତଲ୍ ତକ୍ ମୁଇଁ ଭିଡିଓ ନି କରିନ। ଆଉ ଚାଲୁନ୍ ଦେଖାମି ଇହାଦେ କାଣା କାଣା କରାହେଇଛେ ଯେ। ଦେଖୁନ୍, ସିଝା ମଣ୍ଡା କରାହେଇଛେ। ଏଇଟା ଗୁଟେ ଥାଲି ଆଉ ଗୁଟେ ଥାଲିରେ କରାହେଇଛେ, ଦୁଇଟା ଜାଗାରେ ରଖାହେଇଛେ ଏଇଟା। ଆଉ ସିଝା ମଣ୍ଡା କିନ୍ତୁ ସେ ନୂଆ ଚାଉଲରେ କରସନ୍ କିନି, ବେଲେ ପାଗ୍ ଟିକେ ବିଗଡ଼ି ଗଲା ଏଥର। ଅଲଗା ଥର ଯେତେ ବଢ଼ିଆ ହେସି ଯେ, ଏଥର ଟିକେ ପାଗ୍ ବିଗଡ଼ି ଗଲା। ଆଉ ଏଥିରେ ବି ଅଛେ ସିଝା ମଣ୍ଡା। ଆଉ ରନ୍ଧା ବଢ଼ା ସବୁ ଚାଲିଛେ ତାହେଲେ। ଆଉ ଅଟକିଲ୍ ବନା ହେଇଛେ ଏଥିରେ ନିକେ, ଏଇଟା ଅଟକିଲ୍ ଅଛେ। ଆଉ ଏନେ ନିକେ ଲାଷ୍ଟ ପାଲିରେ ସବୁ ଥର ଘରେ ଅଟକିଲ୍ ବନା ହେସି। ଲାଷ୍ଟ ପାଲିରେ ପରେ ଅଟକିଲ୍ କରସନ୍, ବେଲେ ଲକ୍ଷ୍ମୀଙ୍କୁ କିନି ଅଟକା ଯାଏସି ସେଟା, ସେଥିର୍ଲାଗି ଅଟକିଲ୍ ବନାସନ୍। ଆଉ ଅଟକିଲ୍‌ଟା କିନି ସେ କାଣା ଗା କୁସିର୍ ପନା, ଗୁଡ଼ ଇଟାରେ ବି କରସନ୍, ବାକି ଏନ୍ତାଥି କଲେ ବି ବଢ଼ିଆ ହେସି, ଭଲ୍ ଲାଗ୍ସି। ଆଉ ଇଆଡ଼େ ଯେଟା ପୁରୀ ଛନା ଚାଲିଛେ, ଶାଗ୍ ଇଟା ଦେଖୁନ୍। ଆଉ ଇଟା ଯେ ଭାତ୍ ଡାଏଲ୍ ସବୁ ହେଇଛେ, ଆଉ ଇଟା ଆମ୍ବିଲ୍। ଆମ୍ବିଲ୍ ଟିକେ ଦେଖେଇ ଦଉଛେଁ, ଭଲସେ ଦେଖୁନ୍। ବାଇଗନ୍ ଆଉ କାଣା ଗା ଭେଣ୍ଡି ସବୁ ପଡ଼ିଛେ, କଡି, ମୂଲା ସବୁ ଦେଇକି କରାହେଇଛେ। ଆଉ ଆଜି ଯେ କାକା ଘରେ ବି ଆସ୍ବେ ବେଲେ, ଇ ବଲାଙ୍ଗୀରର କାକା ଘରେ ଆସ୍ବେ ସମସ୍ତେ। ଆଜି ପୁରା ଭୋଜି ବାଗିର୍ ହେଇଯିବା ନ ଇଟା। ଆଉ ଇଟା ଯେ ଦେଖୁନ୍ କୁବି ଚିପ୍ସ। ଆଉ ଇଆଡ଼େ ଯେ ଶିମ୍ବ ତରକାରୀ। ମହାପ୍ରଭୁ ଠାନେ କିନି ପହେଲା ଇଟା ଲଗାଯାଏସି ଶିମ୍ବ ତରକାରୀ, ଶିମ୍ବ ପହେଲା ଲଗାଯାଏସି, ଶିମ୍ବ ବେସର ହେଇଛେ। ଆର୍ ଚିପ୍ସ ଛନା ହେବା, ଆଲୁର ଚିପ୍ସ ଇଟା ଭଜା ପଛେ ଛନା ହେବା, ନି କରବାର୍ ଥାଏଲ୍। ଆଉ ଭାତ୍ ଇଟା ପଛେ ବସା ହେଇଛେ। ଆଜି ତ ଖାନା ପିନା କିଛି ନି କରବାର୍, କାଁ ହେଲେ କି ମହାପ୍ରଭୁ ଠାନେ ଭୋଗ ନି ଲଗାଲେ କାଣା କି ଖାଏମ, ହେଥିର୍ ଲାଗି। ଆଉ ଗେସ୍ ଗୁସା ଜାଗା ସବୁ ମଇଲା ହେଇଛେ, ଆପଣମାନେ ଦେଖୁଥିବେ, କାଁ ହେଲେ ଏତେ ରନ୍ଧା ବଢ଼ା କଲେ ତ ସବୁ ଟିକେ ଟିକେ ପଡ଼ିଛେ ହେଟା। ଆଉ ଖାନା ପିନା ତ ପଛେ କର୍ମା, ଭୋଗ ଭୁଗା ଲଗେଇ ଲୁଗା ସାରଲେ। ମୁଇଁ ଇହାଦେ ଉପରକେ ଆସିଛେଁ। ଦେଖୁନ୍, ଏଇଟା କେତେ ଖଣ୍ଡ ନାଇଟି ଦେଖୁନ୍, ଆଜି ଇଟା ସବୁ ମୁଇଁ କାଚିଛେଁ। ଗୋଟା ସାତେ ଆଠେ ପୁରା ନାଇଟି। ଆଉ ଇ ନାଇଟି ମାନେ ନିକେ ମୁଇଁ ବାବୁ ହେବାର ଆଗରୁ ପିନ୍ଧୁଥିଲି, ଆଉ ହେତି ଦିନୁ ପୁରା ବାବୁ ହେଲା ପରେ ନିକେ ଏଇଟା ସବୁ ରଖିଦେଇଥିଲି ଭିତରେ ପୁରା, ନି ବାହାର କରିଥି। ତ ଆଜି ଇଟା ଇ ସବୁ ବାହାର କରିକିରି କାଚିଛେଁ। ଆଉ ଇ ଖଣ୍ଡକ ତ ପିନ୍ଧସିଁ, ଇଟା ସବୁବେଲେ ପିନ୍ଧୁଛେଁ। ଆଉ ଇଆଡ଼େ ଯେନ୍ ଏତିଟି ଶୁଖୁଛି, ହେଟା ଆଜି ନି ପିନ୍ଧୁଥି, ଆଜି କାଚି ଦେଇଛେଁ। ଯେନ୍ଟା ଦରକାର, ଯେନ୍ଟା ପିନ୍ଧି ପାରମି ପିନ୍ଧମି, ଯେନ୍ଟା ପିନ୍ଧି ନି ପାରମି ଥିବା। ଆଉ ସବୁଆଡ଼େ ଭିଡ଼ିଓ ଟିକେ କରିଦେଇଥିଲି, ଉପରେ ଅଛେଁ ଯେ। ଆଉ ଇଟା ଯେ ଦେଖୁନ୍, ବାବୁ ମଣ୍ଡାଟେ ଖାଉଛେ, ଭୋଗ ଲଗା ସରଲାନ ଇହାଦେ। ଝୁଟି ଦେଖୁନ୍, ଘର୍ ବାଟ ମାନଙ୍କୁ ବି ଗୁଟି ଗୁଟି ସବୁଆଡ଼େ ଦିଆ ହେଇଛେ। ଆଉ ଇ ଆମର୍ ଇ କିଚେନ୍‌ର ବାଟଟା ନାଇଁ, ବାବୁ ମେଟେଇ ଦେଲାନ, ପୁଛି ପୁଛା ଦେଲାନ। ଇଟା ଭୋଗ ଲଗା ହେଇଥିଲା ମହାପ୍ରଭୁ ଠାନେ। ଅଲଗା ଦନାମାନଙ୍କୁ ବି ଲଗା ହେସି। ସେଟା ତ ସମସ୍ତେ ଖାଇ ଖୁଆ ଦେସନ୍ ପହେଲା, ଇ ଅଟକେଲ୍ ଆଉ ମଣ୍ଡା ପୁରୀଟା। ଆଉ ମୋର୍ ଲାଗି ଇହାଦେ ଇଟା ମୁଇଁ ଆନଲି ଅଟକେଲ୍ ଟିକେ ଆଉ ପୁରୀ ଆଉ ମଣ୍ଡା ଆନିଛେଁ। ବାକି ମୁଇଁ ମଣ୍ଡା ଦୁଇଟା ଆନିଛେଁ, ଦୁଇଟା ଖାଇ ନି ପାରଲି। ଅଟକେଲ୍ ଏକା ପେଟ୍ ପୁରିଯିବା, ଆଉ ମଣ୍ଡା ଖାଇ ବି ନି ହୁଏ ବେଶୀ। ତ ଇଟା ମୁଇଁ ଟିକେ ବସିକରି ଖାଉଥିଲି ଇହାଦେ। ଆଉ ପଛେକା ଖାନା ପିନା କର୍ମା ନ, ପହେଲା ଭୋଗଟା ଟିକେ ଖାଇ ଦଉଥିଲି। ଆଉ ଇହାଦେ ନିକେ ଇଟା କାକା ଘରେ ବି ଆସ୍ଲେନ। ଭଲ୍ ଲାଗୁଛେ? ଟେଷ୍ଟି। ବାବା ଦେ ଦେ ବର୍ଥଡେ ଗିଫ୍ଟ। ଆସିଥିଲେ ଭଲ୍ ଲାଗିଥିତା। ଇଟା ନିକେ ମିଠା ଆନି ଦେଇଥିଲି। ବେଲେ ବାବୁ ଇଟା ନିକେ ନେଇକରି ଖାଉଥିଲା, ତାହାକେ ଦେଲି ଯେ। ଆଉ ଗାଧୁଛି ଇହାଦେ ବାରିଆଡ଼େ। ବସ୍ ଇଟା ତାର୍ ଭିଡ଼ିଓ ତ କରି ନି ପାରେ, ଗାଧୁଛି ଏନ୍ତା ବେଲେ ପେଣ୍ଟ ପୁଟା ନି ପିନ୍ଧିଲେ ଏନ୍ତା ଭିଡ଼ିଓ କଲେ ଇଟା ହେଇଯାଏସି। ହେଥିର୍ ଲାଗି ମୁଇଁ ତାର୍ ଏନ୍ତା ଭିଡ଼ିଓ ମାନେ କିଛି ଆନେ ବି ନି। ଆଉ ସବୁ ଗଛ୍ ମାନେ ଦେଖୁନ୍, ଏଟା କିନି ଗମଲା ମାନଙ୍କୁ ଅଧା ରଖା ହେଇଛେ, କେତେ ବଢ଼ିଆ ସେ ହେଇଛେ ଦେଖୁନ୍। ଖରା ବର୍ଷା ଦୁଇଟା ପାଉଥିଲେ ଗଛ୍ ମାନେ ବଢ଼ିଆ ହେସି। ଆମର୍ ବାରିଆଡ଼େ ଆଜି ଇଟା ବାବୁ ଗାଧୁଛି। ଆର୍ ଇଟା ନିକେ ଇହାଦେ ମୁଇଁ ଟିକେ କୁଣେ କୁଣା ହେଲି, କାଁ ହେଲା କି ବାଲ୍ ପୁରା ଉଦା ହେଇଥିଲା ଥେ, ତ ଏଟା ଶୁଖି ଶୁଖା କରି ଟିକେ ବେନି ବୁନା ହେଲି ବେଲକି ଭଲ୍ ଲାଗୁଛେ। ଆର୍ ଯାଏସିଁ ଖାଏମି ନ, ଆଉ ସବୁ ଇଟା ଟିକେ ଟିକେ ଆନିଛେଁ। ପୂଜାର ଟିକେ ସର୍ଟ ଭିଡ଼ିଓଟେ ମୁଇଁ ବନଉଥିଲି ବେଲେ କିନି ସବୁ ଟିକେ ଟିକେ ନେସି ଗା ଭିଡ଼ିଓଟେ କରମି ବୋଇଲି। ଆଉ ଏଟା ଦେଖୁନ୍ ଶିମ୍ବ ତରକାରୀ, ଏଇଟା ବନ୍ଧାକୋବି ତରକାରୀ, ଆଲୁ ଭଜା ଆଉ ଫୁଲକୋବି ଚିପ୍ସ, ଶାଗ, ଡାଲି, ଆମ୍ବିଳ, ଖିରି ଆଉ ପୁରୀ ଆଉ ମଣ୍ଡା ତ ଏଟା ଦେଖେଇଥିଲି, ଅଟକେଲ୍। ଆଉ ଖାଇ ପିଇ ସାରିଲି। ଆଉ ଏଇଟା ନିକେ କପଡ଼ା ଲତା ଦେଖୁନ୍, ଉପରେ ଯେତେ ସବୁ ଏଇଟା ଶୁଖେଇଥିଲି, ସବୁ ଶୁଖିଗଲାନ। ଖରା ବହୁତଟେ ହଉଛି ବେଲେ ସବୁ ଶୁଖି ଯାଇଛେ। ତ ଏଥିରୁ ଯେନ୍ ଯେନ୍ଟା ପିନ୍ଧି ପାରମି ପିନ୍ଧିଦେମି। ଲାଗୁଛେ ତ ସବୁ ଠିକ୍ ହେଇଯିବା ଫିର୍ ଗୁଟେ ଯୁଡ଼େ, ବାକି ଟିକେ ଯେନ୍ଟା ବେଶୀ ପିନ୍ଧି ଦେଇଛେଁ ସେଟା ପିନ୍ଧି ନି ହୁଏନ। ତ ଯେନ୍ଟା ପିନ୍ଧି ନି ପାରମି ଏଟା କହିଦେମି। ଆଉ ଏଇ ଗୁଟେ ନିକେ ଏଥିରୁ ମତେ ବହୁତ ବଢ଼ିଆ ଲାଗୁଥିଲା, ଏଥିରୁ ନାଇଟି ଗୁଟେ, ଏଇ ତଲରଟା ଯେନ୍ଟା ବହୁତ ପିନ୍ଧୁଥିଲି ସେଟା। ତ ଏଇଟା ସବୁ ଚଉଥି ଚଉଥା କରି ବସେଇଦେଲେ, ଏଇଟା ବସିକରି ଚଉଥି ଚଉଥା ଦେଲି, ରଖି ରୁଖା ଦଉଛେଁ ସବୁ। ବାବୁର କପଡ଼ା ଲତା ବି ସବୁ ଟିକେ ଚଉଥି ଚଉଥା କରି ହେଟା ଥୁଇ ଥୁଆ ଦେଲି ଇହାଦେ। ବେଡସିଟ୍କେ ବି ଇହାଦେ ଝାଡ଼ିଦେମି, କମ୍ବଲ କୁବଲା ଚଉଥି ଚଉଥା ଦେଲି। ଆଉ ଏଇଟା ନିକେ ଦେଖୁନ୍, ପକେଇ ପୁକା ଦେଲି, ସବୁ ସେଟିଂ ଟିକେ କରିଦେଲି। ଆଉ ଏଇଟା ଆପଣମାନଙ୍କୁ ଇହାଦେ ଦେଖଉଛେଁ, କେନ୍ତା କରିଛେ ଦେଖୁନ୍ ବାବୁ ଘର୍ ଇଟା। ବନ୍ଧାମି ଇହାଦେ ତାର୍ କଲର୍ କୁଲର୍ ସବୁ ଫିକିଛେ। ଫୁଲ୍ ଇଟା ଯେନ୍ ଗୁଟେ ଗୁଟେ ନି ଦିଆ ହେଇଥିସି ପାଉଁଚ୍ ମାନଙ୍କୁ, ତାପରେ ଘର୍ ବାଟ୍ ମାନଙ୍କୁ ସବୁ ଫୁଲ୍ ଧରି ଆନିଛେ। ଆଉ ଚଉରାରେ ବି ଯେନ୍ ତୁଲସୀ ଚଉରାରେ ଯେନ୍ ଫୁଲ୍ ଲଗା ହେଇଥିଲା ସବୁ ଇଟା ଚିରକିଟିଛେ ଦେଖୁନ୍, ଝିଟିଛେ ଇଟା। ସବୁଆଡ଼େ ଇଟା ଇହାଦେ ବନ୍ଧେଇ ବୁନ୍ଧା ଦେମି। ଖୋଇଦିଅ ଟିକେ ଆନିକରି। କାମ୍ କରୁଛେ ଇଟା। ଇଟା ନିକେ ପୁରୀ ଇଟା କର୍ମା ବୋଲିକରି ସାନମା ନିକେ ଅଟା ଟିକେ ଆନିକରି ବସିଥିଲି, ଚଟକୁଥିଲି ଯେ ଇଟା କିନି ମୁଇଁ ଚଟକି ଦେମି ଦିଅ ବଏଲା, ଆଉ ନିଜେ ଦେଖୁନ୍ ପୁରା ଗୁଲି ବନେଇ ଦେଲାନ, ନିଜେ ଇଟା ଚଟକୁଛେ। ମାମା, ନୁନ୍ ନା। ନୁନ୍ କିଛି ବୁଡ଼ା କରିଦେଲାନି। ଟିକେ ଜଲ୍ଦି ଗରମ ପୁରୀ କରିଦେମି, ଖାଇବୁ ଦେ ଜଲ୍ଦି। ହେଲା ନ, ଦେ ଦେ ବେଟା, ଦେ ଦେ। ଦେ ଦେ। ତୁଇ ହାତ ଧୁଇବୁ ଜାନ। ଇଟା କେନ୍ତା ତୁଇ ବେଲ୍। ଦେଖିଲେ ତ କେନ୍ତା ଅଟା ଚଟକୁଛେ ହେଟା ଯେ। ଆଉ କାଁ ବୋଲସି କହେମି କେଁ, ବୋଲଛେ କି ମୋର୍ ମମି ମତେ ଏନ୍ତା ଅଟା କେଭେ ଚଟକି ନି ଦିଅନ୍, ରୁଟି ବେଲି ନି ଦିଅନ୍, ନିଜେ କରସନ୍, ମତେ କରି ନି ଦିଅନ୍ ବୋଲଛେ, ଇନକେ ଆଇଲେ ହେନ୍ତା ବୋଲସି। ଆଉ ଅଦା ବି କୁରବା, ମୂଲା ଗୁଟେ ଧରିକରି କୁରବା, ଏନ୍ତାଟା ମାନେ ମତେ କିଛି କରି ନି ଦିଅନ୍ ବୋଲସି। ଆଉ ଏନେ ମନ୍ ଖୁସି ପୁରା କୁରବା ସବୁ ଧରିକରି, ଆଉ ବେଲବା, ଅଟା ଚଟକିବା, ଆଉ ଏନ୍ତା କାମ୍ ମାନେ ମୁଇଁ ତାହାକେ କରି ନି ଦିଏ ନାଇଁ ବୋଲସି, ଫିକା ଉଡ଼ା କରସି ଯେ। ବେଲେ ଏନେ ହେଟା ମନ୍ ଖୁସି ପୁରା ସବୁ କରସି। ଆଉ ଶୁଇ ପଡ଼ବା ନ ଇହାଦେ ଝୁମରିଲା ନ, ଏଟା ସକାଲୁ ଖେଲୁଛେ ବେଲକି। ଆଉ ଏଟା ଦେଖୁନ୍ ଶୁଇ ଶୁଆ ପଡ଼ଲା, ତାହାକେ ଶୁଇ ଶୁଆ ଦେଲି ପହେଲା। ଆଉ ତେଲ୍ ତୁଲା ଟିକେ ତାହାକେ ମାଲିସ୍ କରିଦେମି ଗୁଡ଼େ ହାତେ, ସବୁଦିନ କରସି। ଆଉ ଏନ୍ତା ଖେଲୁଛେ ଯେ ନି ପୁରା ଗୋଡ଼୍ ମାନେ ବି ତାର୍ ବହୁତ ପେନ୍ ହଉଥିବା। ତ ତାହାକେ ମାଲିସ୍ କରମି, ମୁଇଁ ବି ମାଲିସ୍ କରି ହେସି ତାହାକେ ମାଲିସ୍ କରି ସାରଲେ। ଆଉ ଗୁଡ଼୍ ତ ହେନ୍ତା ଦରଦ୍ ଏକା ହଉଛେ ବେଲେ ମୁଇଁ ବି ମାଲିସ୍ ମୁଲସା କରି ହେସି। ଆର୍ ଯାଏସିଁ ପହେଲା ଖାଇ ପିଇ ଦେମି। ଆଉ ଆଜି ଯେ ହେଟା ପୁରୀ ଆଲୁ ତରକାରୀ କରାହେଇଛେ। ଆଉ ହେଟା ତ ସକାଲରଟା ତ ସବୁ ଅଛେ, ଅଟକିଲ୍ ହେଟା ମାନେ ସବୁ ଅଛେ। ଅଟକିଲ୍, ମଣ୍ଡା ପିଠା ମାନେ ବି ଅଛେ, ଯେ ଯେନ୍ଟା ଖାଏମ। ତ କମ୍ ଆକାରେ ହେଟା ବି ପୁରୀ ବନା ହେଇଛେ, ବେଶୀ କରା ନି ହେଇଥି। ମୁଇଁ ମୋର୍ ଲାଗିଟା ଆନିଛେଁ, ସବୁ ଇଟା ଆନି ଆସିଛେଁ, ଖାଇ ପିଇ ବି ସାରଲେନ ସଭେ। ତ ଇଟା ଅଟକିଲ୍ ଟିକେ ମୋର୍ ଲାଗିଟା ଆନଲି, ଆଉ ଆଲୁ ତରକାରୀ, ପୁରୀ ଆଉ ଇଟା ମିଠା ଗୁଟେ ଆନିଛେଁ। ଇଟା ଥିଲା ଆଜିର ଆମର୍ ଖାନା ପିନା। ତ ଆଜିର ଇ ଭ୍ଲଗ୍‌କେ ମୁଇଁ ଇନେ ଏଣ୍ଡ କରୁଛେଁ। ଆଶା କରୁଛେଁ ଆଜିର ଇ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ନୂଆ ଅଛନ୍ ଯେନ୍‌ମାନେ ଚ୍ୟାନେଲ୍‌ରେ, ପ୍ଲିଜ୍ ଟିକେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ, ଆଉ ଭିଡ଼ିଓ ଦେଖି ସାରିଲା ପରେ ଲାଇକ୍, କମେଣ୍ଟ ବି କରିଦେବେ। ତ ଆଜି ରହୁଛେଁ, ଗୁଡ୍ ନାଇଟ୍, ବାଏ ବାଏ।